ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଇଟା ଆମେ ଗୁଟେ ଜାଗାକେ ବାହାରୁଛୁଁ ଯିବାର୍ ଲାଗି। ମୁଇଁ ଆଉ ମୋର୍ ସ୍ୱାମୀ ହିଁ ଏଛେନ୍ ଅଛୁଁ ଖାଲି ଯିବାର୍ ଲାଗି। ଛୁଆମାନେ ସବୁ ଗଲେନ, ମୋର୍ ଶାଶ୍ ଶଶୁର୍ ଗଲେନ, ମୋର୍ ନନ୍ଦର ଦୁଇ ପୁଅ ବି ଗଲେନ। ତ କେନ୍‌କେ ଯିମୁ, କାଏଁଥିର୍ ଲାଗି ଯିମୁ, ଆପଣ ଭିଡ଼ିଓଟା ଦେଖଲେ ଜାନିପାରବେ। ତ ଭିଡ଼ିଓରେ ପ୍ଲିଜ୍ କଣ୍ଟିନ୍ୟୁ ରହୁନ୍, ଲାଷ୍ଟ ତକ୍ ଦେଖୁନ୍, ବହୁତ ମଜା ଅଛେ। ତ ଚାଲୁନ୍ ବାହାରିମା। ମୁଇଁ ଇଟା ଫାଇନାଲ୍ ଖାଲି ଚେକ୍ କରିଦଉଛେଁ, ଘର୍ ଦ୍ୱାର୍ ସବୁ ଲକ୍ କରିକିରି ଯିମୁ। ତ ସବୁଆଡ଼େ ଦେଖି ଦଉଛେଁ ଯେ କେନ୍ଟା ଲାଇଟ୍ ଲୁଟା ଅନ୍ ଅଛେ କି ନା ଅଛେ, କାଣା ଅଛେ। ତ ଚାଲୁନ୍ ଦେଖବେ, ଭିଡ଼ିଓକେ କଣ୍ଟିନ୍ୟୁ ଦେଖୁନ୍, ବହୁତ ମଜା ଲାଗ୍ବା। ଆଉ ଗୁଟେ କଥା, ଯେନ୍‌ମାନେ ବି ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରବା ନାଇଁ ଭୁଲବେ। ଯେନ୍‌ମାନେ ଅଲରେଡ଼ି ସବସ୍କ୍ରାଇବ୍ କରିଦେଲେନ, ତାଙ୍କୁ thank you so much. ଆଉ ମୋର୍ ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ କରୁଥିବେ, ସେୟାର କରୁଥିବେ, କମେଣ୍ଟ ଦେବା ନାଇଁ ଭୁଲବେ। କମେଣ୍ଟ ଦେଲେ ବହୁତ ଭଲ୍ ଲାଗ୍ସି, ଟିକେ ମୋଟିଭେସନ୍ ମିଲସି କରବାର୍ ଲାଗି ଆଗକେ। ତ ଠିକ୍ ଅଛେ, ଭିଡ଼ିଓକେ କଣ୍ଟିନ୍ୟୁ ଦେଖୁନ୍। ମତେ କିଛିଟା ସାମାନ ଘିନବାର୍ ଥିଲା, ତ ହେଥିର୍ ଲାଗି ମୁଇଁ ବାଟେ ଅଟକିଲି। ଇଟା ହେଲା ମନପସନ୍ଦ ବଜାର, ଇନୁ ଆପଣଙ୍କୁ A two Z ସବୁ ଜିନିଷ୍ ମିଲିଯିବା। ତ ଫାଇନାଲି ମୁଇଁ ପହଞ୍ଚି ଗଲିନ ମୋର୍ ଶାଶ୍ ଘରକେ। ମୁଇଁ ମୋର୍ ଶାଶ୍ ଘରକେ ଆଇଛେଁ ଆଜି। ବହୁତ ଖରା ହଉଛି। ଏଟା ଛତ୍ ଉପରେ, ଆଉ ଗୁଟେ ଛତ୍ ଉପରେ ଅଛେ। ଆମର୍ ଛତ୍ ଉପରୁ ମହାନଦୀ ପୁରା ଦିଶସି, ହେନୁ ଟିକେ ଟିକେ ଦିଶୁଥିବା, ଆପଣ ଦେଖିପାରୁଥିବେ। ଇଟା ଆମର୍ ପୁରା ଛତ୍ ଉପରେ, ଆମର୍ ତିନିଟା ଛତ୍ ଅଛେ, ତ ଇଟା ପୁରା ଛତ୍ ଉପରୁ ପୁରା ହୋଲ୍ ଭ୍ୟୁ ଦିଶସି। ତ ମୋର୍ ଏଟା ଜେଠେନ୍ ଗାର୍ଡେନିଂ କରିଛନ୍, ତାଙ୍କୁ ଗାର୍ଡେନିଂର ବହୁତ ସଉକ୍, ତ ହେଥିର୍ ସେ ଗଛ୍ ପତର୍ ଲଗଉଥିସନ୍, ଯେନୁ ଯେନ୍ଟା ଆନସନ୍ ପାଏସନ୍। ତ ଚାଲୁନ୍ ତଲକେ ଯିମା, ତଲେ କାଁ କାଁ କରୁଛନ୍ ସମସ୍ତେ, ମୁଇଁ ଆପଣଙ୍କୁ ଦେଖଉଛେଁ। ଇଟା ଆମର୍ ଆଉ ଗୁଟେ ଛାତ୍। ଇଟା ମୋର୍ ଜେଠେନ୍ ସବୁ ଗାର୍ଡେନିଂ କରିଛନ୍, ତାଙ୍କୁ ବହୁତ ସଉକ୍ ଗାର୍ଡେନିଂର। ଆଉ ବହୁତ ବଢ଼ିଆ ହେସି ବି ତାଙ୍କର୍ ହାତେ ଗଛ୍ ମାନେ। ଚାଲୁନ୍ ତଲକେ ଯିମା, ସମସ୍ତେ କାଁ କରୁଛନ୍ ଦେଖମା। ଆମର୍ ଭୁଇକେ ଦେଖୁନ୍ କାଁ କରୁଛେ। ତ ଇଟା ହେଲା ଆମର୍ ରୁମ୍। ତ ରନ୍ଧାବଢ଼ା ସବୁ ସରଲାନ, ତଥାପି ଆଉ ଗୁଟେ ଆଇଟମ୍ ହବାର୍ ଅଛେ, ଶାଗ୍। ତ ମୋର୍ ଦେଢ଼ ଶଶୁର୍ ଯାଇଛନ୍, ସେ ନୁହେଁ ଆସନ୍। ତ ସେ ଆସ୍ଲେ ଯାଇକରି ସେ ଶାଗ୍ ଆନ୍ବେ, ତାପରେ ଯାଇକି ରନ୍ଧା ହେବା। ବାକି ସବୁ ଆଇଟମ୍ ରାନ୍ଧି ସାରଲେନ ମୋର୍ ଜେଠେନ୍। ତ କାଏଁଥିର୍ ଲାଗି ଆମେ ଆଇଛୁଁ, କାଏଁଥିର୍ ଲାଗି ସମସ୍ତେ ଜମିଛୁଁ, ଆପଣଙ୍କୁ ସନ୍ଧ୍ୟାରେ ଜନା ପଡ଼ବା। ଏଛେନ୍ ତ 1 ବାଜିଛେ। ସନ୍ଧ୍ୟାରେ ମୁଇଁ ଆପଣଙ୍କୁ ଦେଖାମି କାଏଁଥିର୍ ଲାଗି ଆମେ ଇନକେ ସମସ୍ତେ ଜମିଛୁଁ, ଆସିଛୁଁ। ତ ଭିଡ଼ିଓକେ କଣ୍ଟିନ୍ୟୁ ଦେଖୁନ୍, ଲାଷ୍ଟ ତକ୍ ରହୁନ୍, ଆପଣଙ୍କୁ ବହୁତ ମଜା ଲାଗ୍ବା। ମେଥି ପୁରୀ ବନାବାର୍ ଲାଗି ମୁଇଁ ସବୁ ପ୍ରିପାରେସନ୍ କରି ସାରିଲିନ। ଇଭିନିଂର ପାର୍ଟି ଲାଗି ଡେକୋରେସନ୍ ବି ଷ୍ଟାର୍ଟ ହେଇଗଲାନ। ଇଭିନିଂରେ ପାର୍ଟି ହେବା, କାହାର ପାର୍ଟି ଏ, କଣ୍ଟିନ୍ୟୁ ଥାଉନ୍ ଭିଡିଓରେ। ମେଥି ପୁରୀ ବହୁତ ଇଜି ଆଉ ବହୁତ ଟେଷ୍ଟି। ଆପଣ ଚାହିଁଲେ ଇ ରେସିପିଟା ମୋର୍ ଚ୍ୟାନେଲରେ ଅଛେ, ଦେଖିପାରବେ। ତ ମୁଇଁ ବ୍ୟାଚ୍ ବାଇ ବ୍ୟାଚ୍ କରୁଛେଁ, ତିନିଟା ବ୍ୟାଚ୍ କରମି। 1.5 କେଜି ଅଟା ଚିଟକିବାର ଅଛି, ଅଟା ସାଙ୍ଗେ ମଇଦା। ଚନା ତରକାରୀ ମୋର୍ ଜେଠେନ ଅଲରେଡି କରି ସାରିଲେନ। ଆଉ ତାର୍ ସାଙ୍ଗେ ହେବା ଭେଜ୍ ଚାଉମିନ, ତାର୍ ଲାଗି ମୁଇଁ ସବୁ କଟା ବଛା କରି ସାରିଲିନ। ଚାର୍ ପ୍ୟାକେଟ୍ ଚାଉମିନ କରାହେବା, ତ ମୁଇଁ ତାକେ ତିନ୍ ଭାଗ କରିଦେଇଛେଁ। ଭାଗେ ଭାଗେ କରି କର୍ମି। କରେଇଥି ଏକା ସାଙ୍ଗେ କଲେ ତ ଭଲ୍ ନା ହୁଏ, ଝାରି ଝାରି ନା ହୁଏ, ତ ତାକେ ତିନ୍ ଭାଗରେ କର୍ମି। ମୋର୍ ଜେଠେନ୍ ପୁରୀ ବେଲବାର୍ ଷ୍ଟାର୍ଟ କଲେନ, ତ ପହଲା ସବୁ ବେଲିକି ରଖିଦେମୁ, ତାପରେ ଛାନବା ଷ୍ଟାର୍ଟ କର୍ମୁ। ଦେଖୁନ୍, ଇଆଡ଼େ ଏତ୍କିଟେ ପୁରୀ ସେ ବେଲି ସାଇଲେନ, ଆଉ ମୁଇଁ ଇଆଡ଼େ ଚାଉମିନର ପ୍ରିପାରେସନ୍ କରୁଛେଁ। ତ ଦୁଇଥର ଚାଉମିନ କରି ସାଇଲିନ ମୁଇଁ, ଦେଖୁନ୍, ଆଉ ଥରେ କରିଦେଲେ ହେଇଯିବା। ଫାର୍ଷ୍ଟ ତେଲେ ଲେସୁନ ଆଉ ଅଦା ଦେଇଦେମି, ଆଉ ତାପରେ ଯାହା ଯାହା ଭେଜିଟେବୁଲ୍ କାଟିଥିଲି ସବୁ ଏକା ସାଙ୍ଗେ ହିଁ ଦେଇଦେମି। ଇ ଲାଷ୍ଟ ଥରଟା ବେଶୀ ଭଲ୍ ଲାଗୁଥିଲା, ବହୁତ ଟେଷ୍ଟି ଲାଗୁଥିଲା, କାରଣ ଯାହା ଯାହା ଥିଲା ସବୁ ଏକା ସାଙ୍ଗେ ମସଲା ମୁସଲି, ସସ୍ ସୁସା ସବୁ ଦେଇଥିଲି, ତ ବେଶୀ ଭଲ୍ ଲାଗୁଥିଲା। ତ ଫାଇନାଲି ଆମର୍ ସବୁ ରେଡ଼ି ହେଇଗଲାନ, ତରକାରୀ ବି ରେଡ଼ି ହେଇଥିଲାନ, ପୁରୀ ବି ରେଡ଼ି ହେଇଥିଲାନ, ଚାଉମିନ ବି ଦେଖୁନ୍ ପୁରା ଫୁଲ୍, ଗୋଟେ ଡେକଚିରେ ପୁରା ଡେକଚି ଥିଲା। ତ ପୁରୀ ସର୍ଟ ପଡ଼ଲା, ତ ଲାଷ୍ଟକେ ଆମେ ଆଉ ଟିକେ ଅଟା ଚିଟକିଲି, ଆଉ ଟିକେ ଲାଷ୍ଟକେ କରିଦଉଛୁ ମିଶିକରି ଜଲ୍ଦି କିନା। ଘରର୍ ଲାଗି ଖାଲି ସର୍ଟ ପଡ଼ିଗଲା, ଖାଲି ଘରେ ଖାଇବାର୍ ଲାଗି। ତ ସେଟା ସବୁ ମିଶିକିରି ଆମେ କରିଦଉଛୁ ଜଲ୍ଦି କିନା ସରିଯିବା। ଏକା ସାଙ୍ଗେ ମୁଇଁ ଦୁଇ ଦୁଇଟା ପୁରୀ ଛାନୁଥିଲି, ତାକି ଜଲ୍ଦି ହେବା ବୋଲିକିରି। ସବୁ ବହୁତ ଟେଷ୍ଟି ହେଇଥିଲା, ବହୁତ ବଢ଼ିଆ ଲାଗୁଥିଲା, ସମସ୍ତେ ବହୁତ ପସନ୍ଦ ବି କଲେ। ନାଇଁ ପାରୁ ଲଗେ। ଏ ଓଇ। ବାବୁ। ଆବୁ, ହେଲୋ କର। ଶ୍ରଦ୍ଧା। ସିମି, ଦେଖ, ଏଟା ଦେଖ। ତୁଇ ଯା ରେ, ହେନୁ ବସବୁ ଯା। ତୁଇ ଏନ୍ତା ଥିବୁ କେନ୍ତା ବତା ରେ। ତ ପାର୍ଟି ଲାଗି ସମସ୍ତେ ଆସିଗଲେନ, ସବୁ ଛୁଆମାନେ ବି ଆସିଗଲେନ, ଆଉ ଯେନ୍ମାନେ ଅଛନ୍ ଗୁଟେ ଗୁଟେ କରି ସବୁ ଆସୁଛନ୍। ତ ଆଜି ବାର୍ଥଡେ ଆଏ, କାହାର ବାର୍ଥଡେ ଆଏ, ଭିଡିଓରେ କଣ୍ଟିନ୍ୟୁ ରହୁନ୍, ଦେଖିପାରବେ, ଜାନିପାରବେ। ତ କେକ୍ ବି ଆସିଗଲାନ, କେକ୍ ବି ରେଡ଼ି ହେଇଗଲାନ। 8 ବାଜି ହେଇଥିଲା, କେକ୍ କାଟବାର ଟାଇମ୍ ବି ହେଇଗଲାନ। ଦେଖୁନ୍, ଆମର୍ ବାର୍ଥଡେ ଗାର୍ଲ ବସିଛେ, ହ୍ୱାଇଟ୍ କଲର୍ ଡ୍ରେସ୍ ଯେନ୍ ଅଛେ, ସେଟା ହେଲା ଆମର୍ ବାର୍ଥଡେ ଗାର୍ଲ ସିମି। ଗୁଟେ ଆଡ଼େ ରହ, ଇଆଡ଼େ ଯା। ଦେଖି, ଦେଖି, ଦେଖ। ବାପା ଇଆଡ଼େ ଥିବେ ଯା। ଆଉ ମୁଇଁ ବି କେକ୍ କାଟମି, ସେ ମୁଇଁ ବି କେକ୍ କାଟମି। କାଟି ପକ, ଆଉ ଘେ ଘେ। ଆଉ ଘେ ଘେ କାଟି ପକ। ସିମି। ମିଟୁ। ଡରା ପେଞ୍ଚରା। ନେ। ଖାସି ଗୋ, ଆମର ମିଟୁ ଚାଉମିନ ବି ଖାସି। କାହାକେ ଚାମୁଚ ନାଇଁ ମିଲି? ଭିଡ଼ିଓ କେନ୍ତା ଲାଗଲା ମତେ କମେଣ୍ଟରେ ସିଓର ଜନାବେ। ଦେଖୁନ୍, ଆମର୍ ବୁଇକେ କେତେ ସାରା ଗିଫ୍ଟ ମିଲିଥିଲା। Bye, take care.